ଶୁନ୍ ତ ରେ ବାବୁ, ଯେତେବେଲେ ଦେଖ୍ ତୋର୍ ପଢ଼ବାର୍ ଥି କାଏଁ ଯେ ନି ମନ୍ ଥାଏ ଗା ବୁଆ? ଯେତେବେଲେ ଦେଖ୍ ଖାଲି ତୁଇ ଯାଇକରି ଖେଲୁଛୁ, ପଢ଼ା ଥି ତୋର୍ ବିଲକୁଲ ମନ୍ ନିନ। କେତେବେଲେ ତ ବହି ପତର୍ ଧରିକରି ବସ୍, କେତେବେଲେ ତ ଟିକେ ପଢ଼। ଯଦି ଏନ୍ତା ପଢ଼ବୁ ବେଲେ କେନ୍ତା କରି ମନୁଷ୍ ହେବୁ? ତୋର୍ ବୁଆ ଠିକ୍ କହୁଛନ୍ ଗା ବୁଆ। ଦେଖ୍, କଥା ଶୁନ୍ ଆମର୍, ବନେକରି ପାଠ୍ ଶାଠ୍ ଟିକେ ପଢ଼ିଥିବୁ ବେଲେ ବଡ଼୍ ହେଲେ କାଣା ଗୁଟେ କରିପାରବୁ। ଚାକରି ବାକରି କର୍ କି ନି କର୍, ବନେକରି କାଁ ବେପାରଟେ ତ କରିଥିବୁ, ହିସାବ କିତାବ ଜାନିଥିଲେ ତ କରିପାରବୁନି। ହେଥିର୍ ଲାଗି ପାଠ୍ ପଢ଼ବାରଟା ବହୁତ ଜରୁରୀ ଏ। ତୁଇ ବୁଝବାର୍ ନି, ଖାଲି ଆମର୍ ଦୁଇ ଲୋକକେ ଠକୁଛୁ ଆର୍ ପାଠ୍ ପଢ଼ା ଥି ତୋର୍ ମନ୍ ନିନ। ଯେତେବେଲେ ଦେଖ୍ ଖାଲି ଖେଲି ଯାଉଛୁ ଆର୍ ଇଆଡ଼େ ସିଆଡ଼େ ତୋର୍ ମନ୍। ପାଠ୍ ପଢ଼ବାର୍ ଲାଗି ତୋତେ ମନ୍ କାଏଁ ଯେ ନି ଲାଗେ? ମତେ ପାଠ୍ ପଢ଼ା ଥି ବିଲକୁଲ ମନ୍ ନି ଲାଗେ ଗୋ ମା ବୁଆ। ତମେ ଦୁଇ ଲୋକ କେନ୍ତା ନି ବୁଝ? ପାଠ୍ ପଢ଼ିକରି କାଏଁ କରମି କହ ତ? ପାଠ୍ ନି ପଢ଼ିଥିଲେ ବି ବଡ଼୍ ହେଲେ ଚାଷ୍ ବାସ୍ କରିକରି ଚଲମି ତମର୍ ଭଲିଆ। ହେଥିର୍ ଲାଗି ମତେ ପାଠ୍ ପଢ଼ବାର୍ ଲାଗି ବାରମ୍ବାର ତମେ ଦୁଇ ଲୋକ କାଏଁ କହୁଥିସ? ମତେ ତ ପଢ଼ା ଥି ବିଲକୁଲ ମନ୍ ନି ଲାଗେ। ହେଥିର୍ ଲାଗି ବୋଲିକରି ତ ମୁଇଁ ନି ପଢ଼େଁ। ହେନ୍ତା ବେଲେ ନାଇଁ ହୁଏ ଗା ବାବୁ, ତୁଇ ବୁଝୁନି କେନ୍ତା? ଦେଖୁଛୁ ତ ତୋର୍ ବୁଆକେ, ମୁଇଁ ବନେକରି ପାଠ୍ ଶାଠ୍ ଟିକେ ନି ପଢ଼ି ବୋଲିକରି ମୁଇଁ କିଛି ନି କରି ପାରବାର୍, ଖାଲି ଚାଷ୍ ବାସ୍ କରିକରି ଚଲୁଛେଁ। ଆର୍ ହେଥିର୍ ଲାଗି ବୋଲିକରି ଆମେ ଏତେ ଗରିବ୍ ଅଛୁଁ। ତତେ କାଏଁ ହେଲା ପଢ଼ଉଛେଁ ଜାନିଛୁ? ବନେକରି ପାଠ୍ ଟିକେ ପଢ଼ିଥିବୁ ବୋଲେ ବଡ଼୍ ହେଲେ ଚାକରି ବାକରି କରବୁ। ଚାକରି ନି କଲେ ବି କେନ୍ ବନେକରି କେନ୍ ବେପାରଟେ କରିପାରବୁ। ହିସାବ କିତାବ ନି ଜାନିଥିଲେ ବେପାର ହେଲେ କରିପାରବୁ କାଏଁ? ହେଥିର୍ ଲାଗି ତ ଆମେ ଦୁଇ ଲୋକ ଏତେ ଘିଚି ହଉଥିସୁଁ ଯେ ତୁଇ ବନେକରି ପାଠ୍ ଟିକେ ପଢ଼, ଯେ ବଡ଼୍ ହେଲେ ମୁଇଁ ଯେତେ ପରିଶ୍ରମ କରୁଛେଁ ନି କେଁ, ତତେ ହେତେ ପରିଶ୍ରମ କରବାର୍ ଲାଗି ନି ପଡ଼େନ। ହେଲେ ତୁଇ ତ ବୁଝୁନି, ଖାଲି ତୋର୍ ମନେ ମନେ କରୁଥିସୁ। ଚାଲ୍, ତତେ ଆଜ୍ ଗୁଟେ ଠାନ ବୁଲେଇ ଆନମି, ତାପରେ ତୁଇ ବୁଝିଯିବୁ ପାଠ୍ ପଢ଼ଲେ କାଣା ହେସି ଆର୍ ନାଇଁ ହୁଏ ଯେ। କେନ୍ତା ଅଛୁ ଗୋ ବବା? ବନେ ଅଛୁ କେଁ? ଆମେ ଦୁଇ ବାପ ନି କେଁ ଇଆଡ଼ୁ ଯାଉଥିନୁ, ହେଥିର୍ ଲାଗି ମୁଇଁ ଭାବନି ମୋର୍ କକାର ବଗଚାକେ ଟିକେ ସମସି, ତାର୍ ବଗଚାର୍ ଫଲ୍ ଦୁଇଟା ବି ମୋର୍ କଉକେ ଖୁଏଇଦେମି। ତ ବୋ, କେନ୍ତା ଅଛୁ? ବନେ ବନେ କେଁ? ଆରୁ ଇ ଫଲ୍ ବିକି କରି ବନେ କେ ଲାଭ୍ ଲଦି ମିଲୁଛେ ତ, ଚଲି ପାରୁଛୁ ତ ଇନର୍ ପଇସା କେ ନେଇକରି? ବନେ କଲୁ ବୋ ମୋର୍ ବଗଚାକେ ଆଇଲୁ ଯେ, ତୋର୍ ପୁଅ ଯେତେ ଫଲ୍ ଖାଇବାର୍ ଅଛେ ଖାଉ ନି ଯେ। ତୁଇ ତ ଜାନିଛୁ ବୋ, ମୁଇଁ ତ ମୁରୁଖ୍ ଜାଏତ୍ ଏ। ଆମେ ଯେନ୍ ଦୁନିଆ ଥି ଜିଇଛୁଁ, ହେନେ ପାଠ୍ ଶାଠ୍ କାଣା ଯେ ନି ଜାନିଥାଇ। ହେଥିର୍ ଲାଗି ମୁଇଁ ବନେ କରି ହିସାବ୍ କିତାବ୍ ବି ନି ଜାନି। ଖାଲି ଦେଇ ଦେସି ମାଲିକ୍‌କେ, ସେ ଯେତେ ପଇସା ଦେଲେ, ଯେତେ ହିସାବ୍ କିତାବ୍ ଲଗେଇ କରି ଦେଲେ ବି ହଁ ବୋଲବାର୍ ଲାଗି ପଡ଼୍ସି। କାଏଁ ହେଲା ଯେ ବେଲେ, ମୁଇଁ ତ ପାଠ୍ ଶାଠ୍ ପଢ଼ିନି, ହେଥିର୍ ଲାଗି କିଛି ତ ସୋର୍ ନି ପାଏଁ। ଯେତେ ପଇସା ଦେଲେ ହଁ ବୋଲସି, କାଏଁ କରବୁ, ପେଟର୍ କଥା ପଡ଼ିଛେ। ପଇସା ଦୁଇଟା ନି କମାଲେ ହେଲେ ଚଲି ପାରବୁ କେଁ? ହେଥିର୍ ଲାଗି ହେ ମତେ ଠକ୍ସି କି ସତ୍ କଥା କହେସି ଯେ ମୁଇଁ ଜାନି ନି ପାରେ। ପାଠ୍ ଶାଠ୍ ପଢ଼ିଥିଲେ ସିନା ଜାନତି। ହେଥିର୍ ଲାଗି ତ ବୋ, ଆଜକାଲ୍ ନିକେଁ ପାଠ୍ ପଢ଼ବାର୍ଟା ବହୁତ୍ ଜରୁରୀ ଏ। ପାଠ୍ ଶାଠ୍ ଟିକେ ପଢ଼ିଥିବୁ ବେଲେ ଦୁନିଆର୍ ସବୁ କଥା ଜାନି ପାରବୁ। କିଏ ତତେ ଠକେଇ ବି ନି ପାରେ, ଆରୁ ତୁଇ ସବୁବେଲେ ବନେଇକରି ରହେବୁ। ଠିକ୍ କହେଲୁ ବୋ କକା, ଇହାଦେର୍ ଦୁନିଆ ଯେନ୍ତା ନିକେଁ, କିଏ ବି କାହାକେ ବି ଠକି ପାରସି। ହେଥିର୍ ଲାଗି ବୋଲିକରି ଟିକେ ଚାଲାକ୍ ହେବାର୍ ଲାଗି ପଡ଼୍ସି ଏକା। ଦେଖୁଛୁ କିନି, ମୋର୍ ବୁଆ ମତେ ବନେଇକରି ପଢ଼େଇନି ବୋଲିକରି ମୁଇଁ ବି ଚାଷ୍ ବାସ୍ କରି କରି ହିଁ ଜିଉଛେଁ। ଟିକେ ଏତେ ହିସାବ୍ କିତାବ୍ ଜାନିଛେଁ ବୋଲିକରି ତ ଚଲି ଯାଏସି ବୋ। ବାକି ମୋର୍ ପୁଅ ନିକେଁ ପଢ଼ବାର୍ ଲାଗି ତାର୍ ବିଲକୁଲ୍ ମନ୍ ନିନ। କେତେ ବୁଝଉଛେଁ ଫେର୍ ବି ନି ବୁଝବାର୍। ବେଡ଼ା ହଉଛୁ କେଁ ରେ ନାତି, ପାଠ୍ ପଢ଼ବାର୍ ଲାଗି କାଏଁ ଯେ ମନ୍ କେ ନି କରବାର୍? ଦେଖୁଛୁ ତ, ମୁଇଁ ତୋର୍ ବୁଆ ବନେଇକରି ପାଠ୍ ନି ପଢ଼ି ବୋଲିକରି ଆମକେ କେତେ କଷ୍ଟ ଉଠାବାର୍ ଲାଗି ପଡୁଛେ। ମତେ ବଗଚା ସମ୍ଭାଲବାର୍ ଲାଗି ପଡ଼୍ସି, ଆର୍ ଯେତେ ବି ଫଲ୍ ହେସି, ମୁଇଁ ନେଇକରି ମୋର୍ ସାଁକାର୍‌କେ ଦେସି ଯେ, ହେ ମତେ ସତ୍ କହେସି କି ମିଛ୍ କହେସି, କେନ୍ତା ହିସାବ୍ କରିକରି ପଇସା ଦେସି ଯେ ବି ମୁଇଁ ଜାନି ନି ପାରେ। ଯେହେତୁ ମୁଇଁ ପାଠ୍ ଶାଠ୍ ନି ପଢ଼ି, କେନ୍ତା କରି ସୋର୍ ପାଏମି କହ? ହେ ମତେ ଠକୁଥିଲେ ବି ମତେ ହଁ ବୋଲବାର୍ ଲାଗି ବାଧ୍ୟ। ଯଦି ପଢ଼ିଥିତି ବେଲେ କେବେ ବି କିଏ ମତେ ଠକି ପାରତା କାଏଁ? ହେନ୍ତା ରେ ବାବୁ, ପାଠ୍ ପଢ଼ବାର୍ଟା ବହୁତ୍ ଜରୁରୀ। ଯଦି ପାଠ୍ ଟିକେ ନାଇଁ ପଢ଼ିଥିବୁ ବେଲେ ଦୁନିଆ ଲୋକ୍ ତତେ ଠକିଦେବେ। ବାପା ଗୋ, ତମେ ଠିକ୍ କହେସ, ପାଠ୍ ପଢ଼ବାର୍ଟା ବହୁତ୍ ଜରୁରୀ ଏ। ଆଜ୍ ମୁଇଁ ଦେଖନି ଆର୍ ଶୁନନି ବୋଲିକରି ଜାନି ପାରନି ଯେ, ଯେ ପାଠ୍ ନି ପଢ଼ିଥାଏ ସେ ତାର୍ ସାଙ୍ଗେ କାଣା ହେସି। ହେ ଦଦା, ତାହାକେ କେତେ ପରିଶ୍ରମ କରବାର୍ ଲାଗି ପଡୁଛେ, ଆରୁ ତାପନେ ସୋର୍ ବି ନି ପାଏବା ଯେ ସାଥ୍ ସାଙ୍ଗେ ଠିକ୍ ହଉଛେ କି ଭୁଲ୍ ହଉଛେ। ହିସାବ୍ କିତାବ୍ ନି ଜାନି ବୋଲିକରି ତାର୍ ସାଁକାର୍ ବନେଇକରି ତାହାକେ ପଇସା ଦଉଛେ କି ନି ଦେବା। ମୋର୍ ସବୁ ଭାଇ ବହେନ୍‌କେ ଜୁହାର୍। ଆଶା କରୁଛେଁ ଇ ଗପଟା ସବକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗୁଛେ, ଲାଇକ୍ କରୁନ୍ ଆର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍।